ତ ଆଜି ଆମେ ଇନ ପଢ଼ମା ଆମର୍ ଭୌତିକ ବିଜ୍ଞାନର ସେକେଣ୍ଡ ଚାପ୍ଟର, ଯେନ୍ଟା ହଉଛେ ଅମ୍ଳ, କ୍ଷାରକ ଓ ଲବଣ। ତାକେ ଆମେ ଇଂଲିଶରେ ଯଦି କହେମା ଏସିଡ୍, ଅମ୍ଳକେ ଏସିଡ୍ କୁହାଯିସି, କ୍ଷାରକକେ ବେସ୍ ଆର୍ ଲବଣକେ ସଲ୍ଟ। ତ ସେକେଣ୍ଡ ଚାପ୍ଟର ଏଇଟା ଆମେ ପଢ଼ମା। ତ ଆମେ ଦେଖମା, ସାଧାରଣ ଭାବେ ଦେଖମା ଲାଗି ଗଲେ ଅମ୍ଳର ତାର୍ ସ୍ୱାଦଟା ହଉଛେ ଖଟା ଆର୍ କ୍ଷାରକଟା ଆମର୍ ଖିଆରିଆ ଲାଗ୍ସି। କିନ୍ତୁ ଆମର୍ ସବୁ ଜିନିଷ୍କେ ଆମେ ଚାଖିକିରି ଆମେ ଟେଷ୍ଟ କରିକିରି କେନ୍ ଅମ୍ଳ କ୍ଷାରକ ସେଟା କରି ନାଇଁ ପାରୁ, କାହିଁକି ବହୁତ୍ ଜିନିଷ୍ ଆମର୍ ବିଷାକ୍ତ ଥିସି, ହେଲା। ତ ସେଟା ଜାନବାର୍ ଲାଗି ଆମକର୍ କେତେଟା ସୂଚକ ଥିସି ବା ଇଣ୍ଡିକେଟର, ଯାହାର ଦ୍ୱାରା ଆମେ ଜାନିପାରମା କେନ୍ଟା କ୍ଷାରକ ଏ ଆଉ କେନ୍ଟା ଅମ୍ଳ ଏ। ତ ସେ ଭିତରୁ ଗୁଟେ ଉଦାହରଣ ହଉଛେ ଯେନ୍ଟା କି ଆମେ ଆମର୍ ଧଲା ସାର୍ଟରେ ମନେକର ହଲ୍ଦି ଲାଗିଯାଇଛେ, ତାକେ ଆମେ ସରଫ ବା ସାଗୁନରେ ଧୁଇଲା, ତ ସେଟା ସଙ୍ଗେ ସଙ୍ଗେ କାଣା ହେଇଯିବା? ବାଦାମୀ କଲର୍ ବା ଲୋହିତ ବାଦାମୀ କଲର୍ର ହେଇଯିବା। ତ ଇନେ କାଣା ହଉଛେ, ଯେନ୍ ହଲ୍ଦି କାଣା କରସି, ସାଗୁନଟା ଯେହେତୁ ଆମର୍ କ୍ଷାରୀୟ ଏ, ତ ହଲ୍ଦି କାଣା କରସି, ଆମର୍ କ୍ଷାରକକେ ଆମର୍ ଲୋହିତ ବାଦାମୀ କଲର୍ରେ ପରିଣତ କରସି। ତ ଇନେ ଗୁଟେ ହଲ୍ଦିଟା ହଉଛେ ଗୁଟେ ସୂଚକ ଏ, ହେଲା। ତାନୁ ଆମେ ଜାନିପାରମା କେନ୍ଟା ଆମର୍ ଅମ୍ଳ ଏ, କେନ୍ଟା ଆମର୍ କ୍ଷାରକ ଏ। ସେହିପରି ଆମର୍ ମନ୍ଦାର ଫୁଲ୍ ବି ଆମେ କରିପାରମା, ହେଲା। ସେ ପ୍ରକାର ଏନ୍ତା କେତେଟା ଆମର୍ ରାସାୟନିକ ପଦାର୍ଥ ଅଛେ, ଯାହାର ଦ୍ୱାରା ଆମେ ଜାନିପାରମା କେନ୍ଟା ଅମ୍ଳ ଏ ଆଉ କେନ୍ଟା କ୍ଷାରକ ଏ। ତ ସେ ଭିତରୁ ଗୁଟେ ହଉଛେ ଆମର୍ ଲିଟମସ୍ ପେପର। ଲିଟମସ୍ ପେପର, ହେଲା। ତ ଇଟା ଆମର୍ ଲାଇକେନ୍ରୁ ବନିଥିସି। ତ ଲିଟମସ୍ ପେପର ଦୁଇ ପ୍ରକାର, ଗୁଟେ ହଉଛେ ଆମର୍ ନୀଲ ଲିଟମସ୍ ଆଉ ଗୁଟେ ହଉଛେ ଲାଲ୍ ଲିଟମସ୍। ଦୁଇ ପ୍ରକାର ଲିଟମସ୍ ପେପର ଥିସି। ତ ଆମେ କାଣା କର୍ମା, ଯଦି ନୀଲ ଲିଟମସ୍କେ, ଯେନ୍ ନୀଲ ଲିଟମସ୍ ଅଛେ, ତାକେ ଆମେ ଯଦି ଏସିଡ୍ ବା ଅମ୍ଳରେ ଆମେ ଯେନ୍ ଯଦି ବୁଡ଼େଇ ଦେମା, ଅମ୍ଳରେ ଯଦି ବୁଡ଼େଇ ଦେମା, ତ ତାର୍ ରଙ୍ଗଟା କାଣା ହେଇଯିସି? ଗୁଲାପି ରଙ୍ଗରେ ପରିଣତ ହେଇଯିସି ବା ଲାଲ୍ ରଙ୍ଗରେ ପରିଣତ ହେଇଯିବା, ହେଲା। ତ ନୀଲ ଲିଟମସ୍ ଅମ୍ଳ ଦ୍ୱାରା କାଣା ହେସି? ଲାଲ୍ ରଙ୍ଗରେ ପରିଣତ ହେସି। ସେନ୍ତା ଆମେ ଯଦି ଗୁଟେ ଲାଲ୍ ଲିଟମସ୍କେ ଗୁଟେ କ୍ଷାରକରେ ବୁଡ଼େଇ ଦେମା, ହେଲା, ବା କ୍ଷାରକ ଯେନ୍ଟାକି ସାଗୁନ୍ ପାଣି, ସର୍ଫ ପାଣିରେ ଯଦି ବୁଡ଼େଇ ଦେମା ଗୁଟେ ଆମର୍ ଲାଲ୍ ଲିଟମସ୍ ପେପର୍କେ, ତ ତାର୍ ରଙ୍ଗ କାଣା ହେଇଯିବା? ନୀଲ ରଙ୍ଗ ହେଇଯିବା, ହେଲା। ତ ଇଟା ହଉଛେ ଆମର୍ ଲିଟମସ୍ ପେପର୍ ଦ୍ୱାରା ଆମେ ଜାନିପାରମା କେନ୍ଟା ଅମ୍ଳ ଏ ଆଉ କେନ୍ଟା କ୍ଷାରକ ଏ। ସେନ୍ତା ଆଉ ଗୁଟେ ଅଛେ ଆମର୍ ଫିନୋପଥାଲିନ୍ କହିକିରି, ଫିନୋପଥାଲିନ୍, ହେଲା। ଫିନୋପଥାଲିନ୍ କହିକିରି ଗୁଟେ କେମିକାଲଟେ ଅଛେ। ତ ଫିନୋପଥାଲିନ୍ କାଣା କରସି, ହେଲା, ଇଟାକେ ଯଦି ଆମେ ଏସିଡ୍ରେ ଦେମା, ଇଟା ଗୁଟେ ଲିକ୍ୱିଡଟେ, ଆମେ ତରଳ ପଦାର୍ଥଟା, ଯଦି ଆମେ ଇଟାକେ କାଣା କର୍ମା, ଯଦି ଏସିଡ୍ରେ ପକାମା, ତ ତାର୍ ରଙ୍ଗଟା କିଛି ବଦଲେନି, ଏସିଡ୍ର ରଙ୍ଗ କିଛି ବଦଲେନି। କିନ୍ତୁ ଆମେ ଇଟାକେ ଯଦି କ୍ଷାରକରେ ପକେଇଦେମା, ଯେନ୍ଟାକି ସାଗୁନ୍ ପାଣି ହଉ କି ଯେନ୍ସି ବି କ୍ଷାରକରେ ପକେଇଦେମା, ତ ତାର୍ ରଙ୍ଗଟା କାଣା ହେଇଯିବା? ଗୁଲାପି ରଙ୍ଗ ହେଇଯିବା ବା ଲାଲ୍ ରଙ୍ଗର ପରିଣତ ହେଇଯିବା। ତ ଇନ ମନେ ରଖବାର୍ ଲାଗି ପଡ଼ବା ଯେ ଫିନୋପଥାଲିନ୍ କାଣା କରସି? ଖାଲି କ୍ଷାରକର ସୂଚକ ଏ, କ୍ଷାରକର ରଙ୍ଗକେ ବଦଲେଇକିରି ସେ ଗୁଲାପି ବା ଲାଲ୍ ରଙ୍ଗରେ ପରିଣତ କରବା। ସେହିପରି ଆଉ ଗୁଟେ ଅଛେ, ଆମେ ଦେଖମା, ଆଉ ଗୁଟେ ଅଛେ ଆମର୍ ମିଥାଇଲ୍ ଅରେଞ୍ଜ କହିକିରି, ହେଲା। ଆଉ ଗୁଟେ ଦ୍ରବ୍ୟ ଅଛେ ଆମର୍ ମିଥାଇଲ୍ ଅରେଞ୍ଜ। ଇଏ କାଣା କରସି? ଆମେ ଇଟାକେ ଯଦି କ୍ଷାରକରେ ପକାମା, ତ ଇତାର୍ ରଙ୍ଗଟା କିଛି ବଦଲେନି, ସେମ୍ ରହେବା, ଯେନ୍ତାକି ସେନ୍ତା ରହେବା। କିନ୍ତୁ ଇଟାକେ ଯଦି ଆମେ ଗୁଟେ ଅମ୍ଳରେ ପକାମା, ତ ତାର୍ ରଙ୍ଗଟା ଆମର୍ ଅରେଞ୍ଜ କଲର୍ ବା ଲାଲ୍ କଲର୍ରେ ପରିଣତ ହେଇଯିବା। ତ ଫିନୋପଥାଲିନ୍ କ୍ଷାରକର ସୂଚକ ଏ, ଆଉ ଆମର୍ ମିଥାଇଲ୍ ଅରେଞ୍ଜଟା ହଉଛେ ଆମର୍ ଅମ୍ଳର ସୂଚକ, ହେଲା। ଇଟା ମନେ ରଖବାର୍ ଲାଗି ପଡ଼ବା। ତାପରେ ଆମେ ନେକ୍ସଟ ଦେଖମା, ଆମେ ଆମର୍ ମୁଖ୍ୟ ଅମ୍ଳ କ୍ଷାରକର କେତେଟା ଉଦାହରଣ ଆମେ ଦେଖମା। ତ ଆମେ ଦେଖମା ଇନେ ଆମର୍ କେତେଟା ଇମ୍ପୋର୍ଟାଣ୍ଟ ଅମ୍ଳ କ୍ଷାରକ, ଯେନ୍ଟାକି ପାଠରେ ଦରକାର ପଡ଼ବା। ତ ଫାର୍ଷ୍ଟ ଦେଖମା ଅମ୍ଳ। ତ ଫାର୍ଷ୍ଟ ହଉଛେ ଆମର୍ HCl, ଯେନ୍ଟାକି ଆମେ କହେସୁଁ ହାଇଡ୍ରୋକ୍ଲୋରିକ୍ ଏସିଡ୍। ଇଟା ମନେ ରଖିଲା ହେବା ତାର୍ ଫର୍ମୁଲା, HCl ହଉଛେ ହାଇଡ୍ରୋକ୍ଲୋରିକ୍ ଏସିଡ୍। ନେକ୍ସଟ ହଉଛେ ଆମର୍ H2SO4। H2SO4ଟା ହଉଛେ ଆମର୍ ସଲଫୁରିକ୍ ଏସିଡ୍। ଇନେ ସଲଫର ଲାଗିଛେ, ଏଥିଲାଗି ଇଟାର ନାଁ ହଉଛେ ସଲଫୁରିକ୍ ଏସିଡ୍, H2SO4। ତାପରେ ନେକ୍ସଟ ହଉଛେ ଆମର୍ HNO3। ଇନେ ନାଇଟ୍ରୋଜେନ୍ ଲାଗିଛେ, ହେଥିଲାଗି ତାର୍ ନାଁ ହଉଛେ ନାଇଟ୍ରିକ୍ ଏସିଡ୍, ହେଲା। ଏ ତିନିଟାଟା ଆମର୍ ଅଛେ। ତାପରେ ହଉଛେ CH3COOH, ଇଟା CH3COOH, ତାର୍ ନାଁ ହଉଛେ ଏସିଟିକ୍ ଏସିଡ୍। ଇଟା ବି ମନେ ରଖିଲା ହେବା, CH3COOH ହଉଛେ ଏସିଟିକ୍ ଏସିଡ୍, ଯେନ୍ଟାକି ଆମର୍ ଭିନେଗାର ଥିସି, ଆମର୍ ଯେନ୍ ଆଚାର୍ ବନାଲା ବେଲେ ଦେସନ୍ ଭିନେଗାର, ସେ ଜାଗାରେ ଇଟା ଇଟା ଦିଆଯାଇସି। ତାପରେ ହଉଛେ HCOOH, HCOOH ହଉଛେ ଫର୍ମିକ୍ ଏସିଡ୍। ଆମର ଯେନ୍ ପିମ୍ପୁଡ଼ି ଚାବଲେ ଆମର ଯେନ୍ ଜଲାସି ଯେନ୍ ଜାଗାରେ, ହେନେ ଆମର୍ ପିମ୍ପୁଡ଼ି ମାନେ କାଣା କରସନ୍? ଫର୍ମିକ୍ ଏସିଡ୍ ଛାଡ଼ସନ୍, ହେଲା। ତ ଏତ୍କିଟା ଏସିଡ୍ ଇନେ, ଆଉ ବି ଏସିଡ୍ ଅଛେ, ଏତ୍କିଟା ମେନ୍ ଜିନିଷ୍ ଆମେ ମନେ ରଖିଲେ ହେବା। ଗୁଟେ HCl ହଉଛେ ହାଇଡ୍ରୋକ୍ଲୋରିକ୍ ଏସିଡ୍, H2SO4 sulphuric acid, HNO3 ହଉଛେ ନାଇଟ୍ରିକ୍ ଏସିଡ୍, CH3COOH ହଉଛେ ଏସିଟିକ୍ ଏସିଡ୍, HCOOH ହଉଛେ ଫର୍ମିକ୍ ଏସିଡ୍। ତାପରେ ସେ ଅନୁସାରେ ଆମର କେତେକ କ୍ଷାରକ ଅଛେ। ତ ଆମେ କ୍ଷାରକଟା ପ୍ରାୟ ଦେଖମା, ତା ଲାଷ୍ଟ ନେ ସବୁଲେ ପ୍ରାୟ ଜାଗାରେ OH ଲାଗିଥିସି। ବେଶୀ ମାନେ କ୍ଷାରକ ମାନଙ୍କର ଲାଷ୍ଟ କାଣା ଲାଗିଥିବା? OH। OH ଲାଗିଥିଲେ ଆମେ କାଣା ପଢ଼ସୁଁ? ହାଇଡ୍ରୋକ୍ସାଇଡ୍ ପଢ଼ସୁଁ, ହେଲା। ତ ଇନେ ଅଛେ NaOH, Na ଟା ହଉଛେ ସୋଡିୟମ, ତ ଇତାର ନାଁ ହଉଛେ ସୋଡିୟମ ହାଇଡ୍ରୋକ୍ସାଇଡ୍। KOH, K ଟା ହଉଛେ ପୋଟାସିୟମ, ତ ନାଁ ହଉଛେ ପୋଟାସିୟମ ହାଇଡ୍ରୋକ୍ସାଇଡ୍। Ca ଟା ହଉଛେ ଆମର କ୍ୟାଲସିୟମ, Ca ଟା ହଉଛେ କ୍ୟାଲସିୟମ, ହେଥିଲାଗି ତାର ନାଁ ହଉଛେ କ୍ୟାଲସିୟମ ହାଇଡ୍ରୋକ୍ସାଇଡ୍। ତାପରେ Mg ଟା ହଉଛେ ମାଗ୍ନେସିୟମ, ତ Mg, ଇଟା ହଉଛେ CaOH whole 2, ଇଟା MgOH whole 2, ତାର ନାଁ ହଉଛେ ମାଗ୍ନେସିୟମ ହାଇଡ୍ରୋକ୍ସାଇଡ୍। ତାପରେ ଆଉ ଗୁଟେ ଆମର ଅଛେ NH4OH, NH4 ଟା ହଉଛେ ଆମର ଏମୋନିଆ, NH4 ଟା ହଉଛେ ଏମୋନିଆର ସଂକେତ, ଏମୋନିଆ। ତ NH4OH, ତାର ନାଁ ହେଇଯିବା ଏମୋନିୟମ ହାଇଡ୍ରୋକ୍ସାଇଡ୍। ତ ଏତ୍କି ଜିନିଷ୍ ଆମର କ୍ଷାରକ ଅମ୍ଳର ନାଁଟା ଟିକେ ମନେ ରଖିଲେ ହେବା। ତାପରେ ଆମେ ନେକ୍ସଟ ଦେଖମା ଯେ ଅମ୍ଳ କ୍ଷାରକର ବିଭିନ୍ନ ରାସାୟନିକ ଧର୍ମ। ତ ଫାର୍ଷ୍ଟ ଧର୍ମଟା ହଉଛେ ଯେ ଅମ୍ଳ କ୍ଷାରକ ଧାତୁ ସଙ୍ଗେ କେନ୍ତା ପ୍ରତିକ୍ରିୟା କରସନ୍। ଇଟା ଫାର୍ଷ୍ଟ ଧର୍ମ ହଉଛେ ଧାତୁ। ଧାତୁ ଯେନ୍ତା କି ଆମର ସୋଡିୟମ, ମାଗ୍ନେସିୟମ, ଆଲୁମିନିୟମ, ଜିଙ୍କ, ହେଲା, ଇ ସବୁ ଆମର ଯେନ୍ ଧାତୁ ଅଛନ୍, ଇ ମାନଙ୍କର ସାଙ୍ଗେ ଆମର କେନ୍ତା ପ୍ରତିକ୍ରିୟା କରସନ୍ ଆମେ ଦେଖମା। ତ ଫାର୍ଷ୍ଟ ଆମେ ଦେଖମା ଅମ୍ଳରଟା ଦେଖମା। ତ ଅମ୍ଳ ଧାତୁ ସଙ୍ଗେ ଯଦି ରାସାୟନିକ ପ୍ରତିକ୍ରିୟା କଲା, ଯେନ୍ସି ବି ଅମ୍ଳ ଆମର ଯଦି ଧାତୁ ସଙ୍ଗେ ରାସାୟନିକ ପ୍ରତିକ୍ରିୟା କଲା, ତ କାଣା ବନାସବା? ସେ ଲବଣ ବନାବା। ଲବଣ ହଉଛେ ସଲ୍ଟ, ଲବଣ ବନାବା, ତାର୍ ସଙ୍ଗେ ସଙ୍ଗେ ହାଇଡ୍ରୋଜେନ୍ ଗ୍ୟାସ୍ ନିର୍ଗତ କରବା। ହେଲା, ଅମ୍ଳ ଧାତୁ ସଙ୍ଗେ ରାସାୟନିକ ପ୍ରତିକ୍ରିୟା କରିକି ଲବଣ, ତାର୍ ସଙ୍ଗେ ସଙ୍ଗେ ହାଇଡ୍ରୋଜେନ୍ ଗ୍ୟାସ୍ ବାହାର କରବା। ତ ଗୁଟେ ଉଦାହରଣ ଦେଖମା, HCl। ଇନେ ହେଲା HCl hydrochloric acid ଗୁଟେ ଅମ୍ଳ ଏ। ତ ଅମ୍ଳକେ ଆମେ କାହାର ସଙ୍ଗେ ମିଶେଇଛୁଁ? ସୋଡିୟମ ସଙ୍ଗେ ମିଶେଇଛୁଁ। ହେଲା, ଇଟା ହଉଛେ ଧାତୁ ଏ। ତ ଇଏ କାଣା କରବା? ଧାତୁ ଆମର୍ ହାଇଡ୍ରୋଜେନ୍କେ ଅଲଗେଇକିରି ନିଜେ ଇ ଅଧାତୁ ସଙ୍ଗେ ମିଶିଯିବା ଆଉ ନିଜେ ଗୁଟେ ଲବଣ ବନାବା, ଯେନ୍ଟା କି ହଉଛେ ଇନେ NaCl, ଆମର୍ ଯେନ୍ ଖାଇବା ଲୁଣ ବା ତାକେ ଆମେ କାଣା କହେସୁଁ? ସୋଡିୟମ କ୍ଲୋରାଇଡ୍। ହେଲା, NaCl ସଙ୍ଗେ ମିଶିଗଲା ଆଉ ଲାଷ୍ଟ ଆମର୍ କେନ୍ ଗ୍ୟାସ୍ ବାହାର କରବା? ହାଇଡ୍ରୋଜେନ୍ ଗ୍ୟାସ୍ ବାହାର କରବା ଇ ଜାଗାରେ। ତ ହାଇଡ୍ରୋଜେନ୍କେ ଆମେ H ନି ଲେଖିକିରି H2 ଲେଖସୁଁ, ହେଥିଲାଗି ଇନେ ଆମର୍ H2, ଇନେ ଦୁଇଟା H ହେଲା, ତ ଇଟାକେ ଆମର୍ ସମତୁଲ୍ୟ କରବାର୍ ଲାଗି ଇଆଡ଼େ 2ଟେ କରାହେଇଛେ। ହେଲା, ତ ଧାତୁ ଅମ୍ଳ ସଙ୍ଗେ ରାସାୟନିକ ପ୍ରତିକ୍ରିୟା କରି ଲବଣ ଆଉ ହାଇଡ୍ରୋଜେନ୍ ଗ୍ୟାସ୍ ବାହାର କରବା। ତାପରେ ଆମେ ଦେଖମା କ୍ଷାରକ। କ୍ଷାରକ ବି ଧାତୁ ସଙ୍ଗେ ପ୍ରତିକ୍ରିୟା କରିକରି ସେଇ ଲବଣ ଆଉ ହାଇଡ୍ରୋଜେନ୍ ଗ୍ୟାସ୍ ବାହାର କରବା, ଆମର୍ ଉତ୍ପାଦକରେ ବାହାରବା ହାଇଡ୍ରୋଜେନ୍ ଗ୍ୟାସ୍। ତ ଆମେ କ୍ଷାରକ ଗୁଟେ ଉଦାହରଣ ନେମା। କ୍ଷାରକର ଗୁଟେ ଉଦାହରଣ ହଉଛେ NaOH, sodium hydroxide. ଆଉ ଗୁଟେ ଧାତୁ ହଉଛେ ଜିଙ୍କ୍, ଦସ୍ତା, ଜିଙ୍କ୍ ବା ତାକେ କୁହାଯାଇସି ଦସ୍ତା। ତ ଇନେ କାଣା ହେବା? ଆମର୍ H2 gas ବାହାରି ଯିବା, H2ଟା ପହିଲେ ଲେଖିଦେମା। ତ ଇନେ H2 H ଯୁଡ଼େ ଅଛେ, ହେଥିଲାଗି H କେ ସମତୁଲ୍ୟ କରବାର୍ ଲାଗି ଇନେ 2ଟେ ପୂରଣ କରାହେଲା। ତ ଇନେ ଆମର୍ H2 ପଲେଇଗଲା, ତ ବାକି କାଣା ରହେଲା? ସୋଡିୟମ ଦୁଇଟା, Na2, ତାପରେ ହଉଛେ O2, ହେଲା, O ଦୁଇଟା ରହେଲା, O2 ଆଉ Zn ରହେଲା। ତ ଇଟା ହେଲା Na2ZnO2। ଇଟା ଆମର୍ ଲବଣ ଏ, ତାର୍ ନାଁ ହଉଛେ ସୋଡିୟମ ଜିଙ୍କେଟ୍। ଜିଙ୍କ୍ ଅଛେ, ହେଥିଲାଗି ସୋଡିୟମ ଜିଙ୍କେଟ୍ ହେଲା। ଇଟା ହେଇଗଲା ଆମର୍ ଅମ୍ଳ କ୍ଷାରକର ରାସାୟନିକ ଧର୍ମ ଧାତୁ ସହିତ।